ଆଜ୍ଞା ମାନେ ନମସ୍କାର, ଆଜ୍ କା ନେଇକରି ଆସିଛେଁ ଆପଣମାନଙ୍କର ଲାଗି ଡବଲ୍ ଧଡ଼ି ଉପରେ ସମ୍ବଲପୁରୀ ଶାଢ଼ୀ। ଚାଲୁନ୍ ଦେଖମା, ସବୁ ନୂଆ ନୂଆ ଡିଜାଇନରେ ଆସିଛେ ଆପଣମାନଙ୍କର ଲାଗି। ଏଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ ହେଇଛେ, ଅରେଞ୍ଜ ଆର୍ ବ୍ଲାକ୍ କମ୍ବିନେସନରେ ଅଛେ। ଆମର ଏଟା ଦେଖାବାର ଟିକେ ଉଲ୍ଟିଆ ହେଇଗଲା, ନାହେଲେ ଇଆଡ଼କେ ହେବାର କଥା ଆମକସିଟା। ତାର ଆଁଚଲଟା ଦେଖୁନ୍, ଆଁଚଲ ବି ବହୁତ ସୁନ୍ଦର ଚକା ଡିଜାଇନରେ ଅଛେ। ଆଉ ଏଥି ବ୍ଲାଉଜ ପିସ୍ ବି ଆସିଯିବା। ମାତ୍ର 6500 ଟଙ୍କା ଏଟା। ଆପଣମାନଙ୍କୁ ଯେନ୍ଟା ବି ପସନ୍ଦ ଆସୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆର୍ ହ୍ୱାଟ୍ସଆପ୍ ନମ୍ବର ତ ତଲେ ଦିଆ ହେଇଛେ, ସେଠି ହ୍ୱାଟ୍ସଆପ୍ କରୁନ୍। ଏଟା ଗୁଟେ ଦେଖୁନ୍, ନର୍ତ୍ତକୀ ଡିଜାଇନଟେ ହେଇଛେ, ଗ୍ରୀନ୍ ରେଡ୍ କମ୍ବିନେସନରେ ଅଛେ। ଧଡ଼ିରେ ଦେଖୁନ୍ ହାତୀମାନେ, ସବୁ ଶାଢ଼ୀ ଆଜକା ସାଇନିଂ ଧଡ଼ିରେ ଆସିବା। ଦେଖୁନ୍, ଶାଢ଼ୀଟା କେତେ ସୁନ୍ଦର ଲାଗୁଛେ, ମାତ୍ର 6500 ଟଙ୍କା ଏଟା ବି। ତାର ଆଁଚଲଟା ବି ଦେଖୁନ୍, କେତେ ସୁନ୍ଦର ଆଁଚଲଟେ ହେଇଛେ। ଦେଖୁନ୍, ଆମର୍ ଭିଡ଼ିଓ ଭଲ୍ ଲାଗୁଛେ ବୋଇଲେ ଲାଇକ୍, ସେୟାର, କମେଣ୍ଟ କରୁନ୍, ଆର୍ ଫ୍ୟାମିଲି ମେମ୍ବର ମାନକର୍ ସାଙ୍ଗେ ସେୟାର କରୁନ୍। ଭିଡ଼ିଓକେ ଆଗକେ ଆଗକେ ବଢ଼ଉନ୍, ସେୟାର କରୁନ୍, ସଭେ ଦେଖିପାରବେ। ଏଟା ଗୁଟେ ଦେଖୁନ୍, ଧଡ଼ିରେ ହରିଣ ମାନେ ଅଛନ୍, ଅରେଞ୍ଜ ଆଉ ବ୍ଲୁ କଲର୍ କମ୍ବିନେସନରେ ଅଛେ ଏଟା। ଏନ୍ତା କଲର୍ କମ୍ବିନେସନ୍ ମାନକେ ବହୁତ କମ୍ କମ୍ ମିଲସି। ଦେଖୁନ୍, ତାର ଆଁଚଲଟା ବି କେତେ ସୁନ୍ଦର ଅଛେ। ଏଟା ବି ମାତ୍ର 6500 ଟଙ୍କା। ଆପଣମାନେ ଚାହିଁଲେ ଆମର୍ ଘରକେ ବି ଆସିକରି ଶାଢ଼ୀ ନେଇ ପାରବେ, ଆର୍ ଅନଲାଇନ୍ ବି ଅର୍ଡ଼ର କରିପାରବେ। ଅନଲାଇନ୍ ଅର୍ଡ଼ର କଲେ ପେମେଣ୍ଟଟା ଆଗରୁ କରବାର୍ ପଡ଼ବା, ଆର୍ ଆମେ ପୋଷ୍ଟରେ ପଠାସୁଁ। ମାତ୍ର 5 ଦିନ ଭିତରେ ଆପଣମାନଙ୍କର ପାଖକେ ପହଞ୍ଚିଯିବା। ଏଟା ଗୁଟେ ବି ଦେଖୁନ୍, ନୂଆ ଡିଜାଇନଟେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ ଏଟା। ଏଟା ବି ସେଇ 6500ରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଡିଜାଇନଟା ବି। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବି ନୂଆ ଡିଜାଇନ ଗୁଟେ ହେଇଛେ ଏଟା। ଚାଲୁନ୍, ଆଉ ଗୁଟେ ଦେଖମା, ହେନ୍ତା ଡବଲ୍ ଧଡ଼ି ଉପରେ। ଏଟା ଗୁଟେ ବି ସେଇ ନୂଆ ଡିଜାଇନ ଉପରେ ଅଛେ, ଦେଖୁନ୍, ରେଡ୍ ବ୍ଲୁ କମ୍ବିନେସନରେ ଅଛେ। ଦେଖୁନ୍, ସବୁଥିର୍ ପାଖୁ ପାଖୁ ଦେଖା ଯାଉଛେ, ଆପଣମାନେ ଜାନିପାରବେ ବୋଲିକରି। ଇ ଶାଢ଼ୀଟା ବି କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇ ଶାଢ଼ୀ ମାନେ ଯେନ୍ ଯେନ୍ଟା ବି ଦେଖା ଯାଉଛେ, ଆପଣମାନେ ପିନ୍ଧିଲେ ପୁରା ପାଟ୍ ବାଗି ଲାଗ୍ବା, ପୁରା ପାଟ୍ ବାଗି ଡିଜାଇନ ମାନେ ଏଇଟା। ଦେଖୁନ୍, ତାର ଆଁଚଲଟା ବି ଆଉ ବ୍ଲାଉଜ ପିସ୍ ବି ଅଛେ ଏଥି। ଚାଲୁନ୍, ଆଜିର ଲାଷ୍ଟ ଶାଢ଼ୀଟା ଦେଖମା, ଲାଷ୍ଟଟା। ଦେଖୁନ୍, ଆଠଟା ଧଡ଼ିରେ ଆସିବା ଏଟା। ବହୁତ ସୁନ୍ଦର ଅଛେ ଏଇଟା ବି, ସେଇ 6500 ଟଙ୍କାରେ ଅଛେ ଏଇଟା। ଆଉ ଏଥି ବି ସେଇ ବ୍ଲାଉଜ ପିସ୍ ଆସିବା। ତାର ଆଁଚଲରେ ଦେଖୁନ୍, ମାଛର ଡିଜାଇନ କରାହେଇଛେ, ଆଉ ଧଡ଼ିରେ ହାତୀ ମାନେ ଅଛେ ଏଇଟା। ଆମର୍ ଭିଡ଼ିଓ ଦେଖୁଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ।